ହାଏ ଗାଇସ୍, କେନ୍ତା ଅଛ ପିଲାଲ? ମସ୍ତ ଥିବ ସବୁ ଲୋକ୍, ଆଉ ମୁଇଁ ବଢ଼ିଆ ଅଛେଁ। ତ ଆଜି ଯାଉଛୁଁ ଆମର୍ ଘର୍ ଧାନ୍ କାଟି, ଆଉ ବହୁତ ଦିନ ପରେ ଇଟା ଆମର୍ ଖେତ୍ ଯାଉଛୁଁ। ଆଉ ଇଟା ଦେଖ, ଆମର୍ କାଣା ଯେ ତମେ ଜାନିଥିବ ଇଟା। ଆଉ ଗୁଟେ ପଟେ ଏକା ରଖିଛୁଁ, ଆଉ ଆମର୍ ସେଟା ବ୍ରୋ ଗୁଟେ କଥା ହଉଛେ ଭିଡ଼ିଓ କଲିଂ, କାହାର ସାଙ୍ଗେ କଥା ହଉଛେ କିଏ ଜାନିଛେ। ତ ଇଟା ଯାଉଛୁଁ, ଆଉ ତ ଠିକ୍ ଅଛେ, ତ ସେନ ଗଲେ ମିଲମା। ଆଉ କାଁ, ଧାନ୍ କେନ୍ତା କରି କାଟସୁଁ ଯେ ତମକେ ଦେଖଉଛେଁ। ଆଉ ଇହାଦେ ଇଟା ଯାଉଛୁଁ, ଏଟା ଦେଖ। ଆ, ଆରେ ଆ। ଗୁଟେ ପଟ ସେନ ଆଉ ଛାଡ଼ି ଦେଇଛୁଁ, ଏନ୍ତା ଏକା ଆସୁଥିସି ଆମର ପଛ୍ ପଛ୍। ତ ଚାଲ ଯିମା। ରେ, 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 ରେ। ଚାଲ୍, ଚାଲ ଆ। ଦେଖ, ଏଇଟା ଆମର ଘୁଷୁରା। ଆରେ ଆ, ଆ। ଆରେ, ଆମର ପଛ୍ ପଛ୍ ଏକା ଆସୁଥିସି। ଆଉ ଆରେ ଆ, ଆ। ଆଉ ଏଟା ତିନ୍ ଲୋକ୍ ଯାଉଛୁଁ, ଆଉ ଅଧା ଲୋକ୍ ଆସ୍ବେ। ଆଉ ଏଟା ଦେଖ, ସବୁ କପା ମାନେ ତ ଟୁଲି ଟୁଲା କରି ସରେଇ ଦେଲେନ, ଆଧା ଲୋକ୍ ବିକି ଦଉଛନ୍ ନା। ଆଉ ଆମରଟା ବି ତ ଅଧା ସରିଗଲାନ। ଆଉ ସେଟା ଦେଖ। ଆରେ ଆ, ଆ। ଆସ୍ବା ନିନ ମା, କେଁ ହେଇଗଲା ଯେ, ନିରେ ଆମର ଦେଖ ଆସୁଛେ ଏଇଟା। ଆ, ଆ। ଦେଖ ରେ, ଗାଡ଼ି ମଟର ଦେ ଚିପେଇ ଚୁପା ହେଇଯିବୁ। ଦେଖଲ, ଆସିଗଲା। କେନ୍ ଆଡ଼େ ଯାଏସୁ ବୋ, ପଛ୍ ପଛ୍ ଆତୁ ସୁନା ମା। ତ ଠିକ୍ ଅଛେ, ଚାଲ। ଆମର୍ ଖେତ୍‌କେ ପହଞ୍ଚି ଗଲିନ, ଆଉ ଆମର୍ ଖେତ୍ର ପୁରା ମୌସମ ପୁରା ଚେଞ୍ଜ ହେଇଯାଇଛେ, କାଏଁ ଯେ କି ମୁଇଁ ଇଟା 1.5 ମାସ୍ ହେଇଗଲାନ ନି ଆସିଥିର୍ ଖେତ୍, ଆଉ ପହଞ୍ଚି ଗଲିନ। ଆଉ ଆମର୍ ଦୁଇଟା ବ୍ରୋ ମାନେ ବି ଆସୁଛନ୍। ଆଉ କେନ୍ତା ହେଇଛେ ଧାନ୍ ଯେ ତମକେ ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ଆଉ ଆମର୍ କପା ବି ତ ଟୁଲୁଥିଲେ, ବେଲେ ମୁଇଁ ତ ଘରେ ନି ଥି, ଆଉ ଗାଁ ଗୁଟେ ଯାଇଥିଲି ଯେ ଆସ୍ଲି, ଆଉ କାମ୍ କରି ଯାଇଥିଲି ଯେ ସେଦିନୁ ବି ପଲେଇ ଆଇଲିନ। ଆଉ ବ୍ଲଗ୍ ବନାବାଟା ବି ବନ୍ଦ ହେଇଯାଇଥିଲା, କାଏଁ ଯେ କି ମୋର୍ ମୋବାଇଲ୍ ତ ଖରାପ ହେଇଯାଇଥିଲା, ତମକେ ବତେଇଥିଲି ଆଉ ଗୁଟେ ଭିଡ଼ିଓରେ। ତ ଠିକ୍ ଅଛେ, ଚାଲ ଦେଖଉଛେଁ। ଏତ୍କି ସବୁ ଇଟା କାଟି ସାରଲେନ, ଆଉ ଇଟା ଖାଲି ଅଛେ, ଆଉ ଇନ ଇଟା ଅଛେ ଟିକେ, ଆଉ ଇନ ଇଟା ଯେନ୍ ଯେନ୍ଟା ପାଚି ସାରଲାଟା କାଟିଥିଲେ, ଆଉ ଇଟା ବଚି ଯାଇଥିଲା, ଆଉ ଆମର୍ ସେ ଆଡ଼କେ ଏଟା କାଟି ସାରିଥିଲେନ। ତ ଇହାଦେ ଇଟା କାଟ୍ମା ଆଉ କେଁ। ତ ଠିକ୍ ଅଛେ, ଚାଲ କାମଟା ଷ୍ଟାର୍ଟ କର୍ମା। ତ ଏଇଟା ଦେଖ, ଆମର୍ ବଡ଼ ଦାଦା କାଟୁଛନ୍ ଧାନ୍, ଆଉ ମୁଇଁ ବି ଇହାଦେ କାଟ୍ବି ବେଲେ ସେ ଆଘନୁ ଆସିକିନା କାଟୁଥିଲାନ। ଆଉ ଦେଖ, ଆଉ ମୋର୍ ମା, ମୋର୍ ବାପା କିନା ବି ଆସୁଛନ୍ ଯେ, ଆଉ ସେମାନେ ତ ବାସି ବୁସା କାଁଟା ଧରି ଧୁରା କରି ଆଇବେ, ଆଉ ଆମେ ତ ଜଲ୍ଦି ପଲେଇ ଆଇନୁ। ଏଟା ଦେଖ, ଆମର୍ ଧାନ୍ କେନ୍ତା ହେଇଛେ ଯେ। ତ ଠିକ୍ ଅଛେ, ମୁଇଁ ବି କାଟ୍ସି। ଆଉ କେନ୍ତା ହେଇଛେ ଯେ ଏଟା ଦେଖ, ଧାନ୍ କହେବ କମେଣ୍ଟରେ। ଆଉ ଦେଖ କେନ୍ତା କାଟୁଛନ୍ ଯେ। ଦେଖ କେନ୍ତା କାଟା ହେସି ଯେ। ଆଉ କେନ୍ ନା? ଦେଖା ତୋତେ। ହଁ, ପଇସା ନା କେତେ? ଆଜି ଯାଉଛୁ ଖାନା ଖାଇ, ଆଉ ଖାନାଟା ତ ଆମର ଆସିଗଲାନ। ତ ଚାଲ, କାଁ କାଣା ଖାଇବାର୍ କେ ଆସିଛେ, ତମକେ ଦେଖଉଛେଁ। ଆଉ ମୋର୍ ମା ଆଉ ମୋର୍ ବାପା କିନା ତ କାଟୁଁ ତାଲ୍ ଟିକେ ବୋଲୁଥିଲା ଯେ ଭୋକ୍ ବି ଲାଗଲାନ। ତ ଯାଉଛୁଁ ଇହାଦେ ଖାନା ଖାଇ। ଆଉ କ୍ୟାମେରା ବି ହେତେ ଖାସ୍ ନି ଆସବାର୍ ଟିକେ, ବେଲେ ସୂର୍ଯ୍ୟ ତାର୍ କିରଣ ପଡୁଛେ ନା। ତ ଚାଲ। ସାରୁ ରାନ୍ଧିଛନ୍ ଆମର୍ ଘରେ। ଜଲ୍ଦି କାଢ଼, ଭୋକ୍ ଲାଗିଗଲାନ ରେ ବାବା। ହେ ଗାଇସ୍, ଘର୍ ଯାଉଛୁ ନା। ଯଦି ଭିଡ଼ିଓ ଭଲ୍ ଲାଗିଥିବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦବ ମୋର୍ ଚ୍ୟାନେଲ୍ କେ। ଆଉ ମିଲମା ଗୁଟେ ବ୍ଲଗ୍ ରେ। ବାଏ।